Hello friends, good evening. ଏଖେନ୍ ମା ଘରେ ହଉଛେ ଇଭିନିଂ ଟାଇମ୍। ଦେଖୁନ୍, ମା ଘରର ଭିଉ କେନ୍ତା ଦିଶୁଛେ। ଏଟା ଏପ୍ରିଲ ଫୁଲ୍ ଗଛ, ଦେଖି ପାରୁଥିବେ ଆପଣମାନେ। ଧୁନ୍ଦଲା ଧୁନ୍ଦଲା ଦିଶଲା ମୋର୍ ଫୋନ୍ଟା। ତ ଇହାଦେ ଦେଖୁନ୍, ମୋର୍ ମା ତା କାଠ ବୁହି ବୁହିକିରି କେନ୍ତା ଗଦେଇଛେ। ରାନ୍ଧ, କାଁ କାଁ ରାନ୍ଧି ରାନ୍ଧି ଦଉଛି। ଦେଖୁନ୍, ଏଟା ହଉଛେ ମୋର୍ ସ୍କୁଲ। ମୁଇଁ ସବୁବେଲେ ମୁଇଁ ଘର୍ ଆଇସି କି ନି ବେଲେ ମୁଇଁ ଦେଖାସି। ତ ଏଖେନ୍ ବି ଦେଖଉଛେଁ, ଦେଖୁନ୍। ଏଟା ସ୍କୁଲ ବାଉଣ୍ଡ୍ରିଟା ପୁରା, ଆମର୍ ବେଲେ ଏନ୍ତା ନି ଥାଏ। ଦେଖୁନ୍ ତ ଛୁଆମାନେ କେନ୍ତା ଖେଲୁଛନ୍। ଏଦି ଆଇଲେ କିନି, ମା ଘର୍ ଆଇଲେ କିନି ବହୁତ ପୁରା ମସ୍ତ ଲାଗ୍ସି ଆଉ ଖୁଲା ପବନ ମିଲସି, ତାଜା ତାଜା ହାୱା। ତ ଇନେ ଭଲ୍ ଲାଗ୍ସି। ଆମର୍ ସେନେ ତ ହାୱା ବି ହେନ୍ତା ନି ହେସି। ଏନ୍ତା ଗରମ ଲାଗ୍ସି ଯେ ପୁରା ଦିମାଗ ଖରାପ। ଇହାଦେ ଆପଣମାନେ ଦେଖିପାରୁଥିବେ ସନ୍ଧ୍ୟା ବେଲର ଭିଉ ଏନ୍ତା ଦିଶୁଛେ। ଏଟା ରୋଡ ତରା ହେ, ଏଟା ସ୍କୁଲ ଘର। ସେ ବାଟୁ ଆସବ, ଏ ପୁରା ସେ ବାଟୁ ଏଦି ଡ୍ୟାମ୍କେ ଢୁକବ, ଡ୍ୟାମ୍କେ ଢୁକିକିନା ଏଦି ବାଉଣ୍ଡ୍ରିଟା ହେଇଛେ, ଇ ବାଟେ ନ, ଇ ରାସ୍ତାରେ ନ ଯିସନ୍ ଡ୍ୟାମ୍ରେ ହଉଛେ। ଏଟା ଆମର୍ ଘର୍। ଏଟା ଦେଖୁନ୍, ଏଟା ଆମର୍ ଘର୍ ହେଉଛେ। ଏପ୍ରିଲ ଫୁଲ୍ ଗଛଟା ଅଛେ, ଇ ଲାଗିକିରି ଆମର୍ ଘର୍। ଆଉ ଇ ରାସ୍ତା ଦେଇକିରି ପୁରା ଡ୍ୟାମ୍କେ ଯିସନ୍। ଏ ପାହାଡ଼ଟା ଅଛେ, ସେ ପାହାଡ଼ର ସେ ପାଖେ ଡ୍ୟାମ୍ଟା ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ଏଟା ତ ଦେଖଲ, ଇଭିନିଂ ଟାଇମ୍ର ଭିଡ଼ିଓ ଥିଲା, ଏଟା ନେକ୍ସଟ ଡେର ଭିଡ଼ିଓ ହେ। ଏଟା ମୁଇଁ ଯାଉଛେଁ ଶ୍ୱଶୁର ଘରକେ ସକାଲ 7 ବାଜଲାନ। ଦାଦା କାମ୍ ଯିସି ଆମର୍ ଘର୍ ବାଟୁ, ବେଲେ ମୁଇଁ ତାର୍ ସାଙ୍ଗେ ଏଟା ବାଇକ୍ ଥି ଯାଉଛେଁ ଘର୍। ଏଟା ଏଖେନ୍ ପହଞ୍ଚମୁ। ତାପରେ କା ଆମେ ଘର୍ ପହଞ୍ଚି ଗଲୁ। ଆଉ ନିନିର୍ ବାପା ଗଲେ ଡ୍ୟୁଟି। ଡ୍ୟୁଟି ବି ତାଙ୍କର୍ ଯିବାର୍ ଜରୁରୀ ହାଏ କି ନି, ବେଲେ ଦୁକାନରେ କିଏ ରହେବା, ତାର୍ ଲାଗିନ୍ ଆମେ ଆସ୍ଲୁ। ଫେର୍ ସନ୍ଧ୍ୟାରେ ଆମେ ଗୁଟେ ଜାଗାକେ ଗଲୁ। କେନ୍ ଜାଗା ଆପଣମାନେ ଦେଖୁନ୍, ଆମର୍ ଘର୍ ପାଖେ ଇନେ ଭାଗବତ କରୁଥିଲେ, ତ ସେନ୍କେ ଦେଖିକା ଯେ ଆଇଲୁ। ବହୁତ ସାଉଣ୍ଡଟେ ଦେଉଥାଏ ବେଲେ ମ୍ୟୁଟ୍ କରିଦେଇଛେଁ, ହେଲେ ବି ଶୁନାବି ଆପଣମାନକେ। ଶୁନବେ ଆପଣମାନେ। ଯଦି ଇ ଭିଡ଼ିଓଟା ଆପଣମାନକେ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବେ। ନୂଆ ଅଛନ୍ ବେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ଭିଡ଼ିଓକେ ଏନେ ଏଣ୍ଡ କରୁଛେଁ, ଆପଣମାନେ ଦେଖନ୍ତୁ ଭାଗବତ କରୁଛନ୍ ହେଟାକେ। ନେକ୍ସଟ ଭିଡ଼ିଓରେ ଆପଣମାନଙ୍କର ସାଙ୍ଗେ ଦେଖା ହେମା। ଟାଟା, ବାଏ ବାଏ। ଦେଖୁନ୍ ଆଉ ଏନ୍ଜୟ କରୁନ୍। ବୋଲ, ବୋଲ। କାହିଁ ସୀତା, କାହିଁ ସୀତା, ସୀତା ପରି।